ପୁରା ଚକାଚକ ଦିଶୁଛେ କି ନି? ମୁଇଁ ଖୋଉଛେଁ, ଡୁଙ୍ଗି ଦେଖୁଛେ। ଆଣିଲୁ? ହଁ। ହଁ। ମତେ ରେ ଗୁର୍ ଖଣେ ଘିନିଦେଇଛେ। କାଁ କରବୁ ଯେ? ଏ ଫିଲହାଲ ଇ ଘରକେ ଯିବେ ବାପା ଆଉ ଦାଦା ମାମା ମାନେ, ହେନ୍ତା କିଛି ଲୋକ୍ ଯିବେ। ଗୁଟେ କଥା ଭାଇ, ମକେ ଏତେ ପ୍ୟାର ନାଇଁ କରୁଥିବା, ଲେକିନ୍ ତାର୍ ଟେଡି ବିୟର କେ ବହୁତ ପ୍ୟାର କରସି। ତ ଛାଡ଼। Hello everyone, good evening, welcome back to my new video. ତ ଆଶା କରୁଛେ ଆପଣ ମାନେ ବହୁତ ଭଲରେ ଥିବ, ମୁଇଁ ବି ବେଶୀ ଭଲରେ ଅଛେଁ ଭାଇ। ଆମେ ଦୁଇ ଲୋକ। ତ ଆଜି ହେଲା ଭାଇ ଭିଡିଓ ବନାବାର ଉଦ୍ଦେଶ୍ୟ ଏଇଟା କି ତ କାଲି ଯିବେ ତାର ଘରକେ ଫ୍ୟାମିଲି। ତ ଯେନ୍ତା କି ମୋର୍ ମାମା ଗୁଟେ, ବାପା, ଏନ୍ତା ଗୁଟେ କେତେ ଚାର୍ ପାଞ୍ଚ ଲୋକ୍ ଯିବେ, ଯେନ୍ତା କି ପତ୍ରିକା ଦି ଯିବେ। ତ କାର୍ଡ ବି ଛପାବା, ମାମୁ କହିଦେଇଛେଁ, ଆଜି ନାଇଟ୍‌ରେ ଛାପମି ବୋଲି କହେଲା। ଯିବେ ତମ ଘରେ, ଖୁସ୍ ତ? ତ ଆସ ଭିଡିଓରେ ଜାଣମା। ଆଜି ଫେର୍ ଆଉ ଗୁଟେ କଥା, ଟେଣ୍ଟ ବାଲେ ବି ଥିଲେ, କାଣା ସବୁ କାଣା ବ୍ୟବସ୍ଥା ଲାଗ୍ବା, ସବୁ କିଛି ନାପ ଜାକ କଲେ ଆଉ ନେଲେ। ଆଉ ବଟ୍ ଲେକିନ୍ ଆଜି କାଲକେ ଯିବେ ଯେ କାଣା କାଣା ବ୍ୟବସ୍ଥା କରାଯାଇଛେ, ସବୁ କିଛି ଭିଡିଓରେ ଜାଣମା। ଆସ, ସବକର କଥା କାଣା ଅଛି, ଆସ ଭିଡିଓରେ ଦେଖମା କାଣା ବ୍ୟବସ୍ଥା କରାଯାଇଛେ। 15 ଦିନର କାଜି ଯିବୁ ଯେ ଡର ନାଇଁ ଲାଗବାର ତୋକେ? ହଁ? 15 ଦିନର କାଜି ଯିବୁ ଯେ। ନାଇଁ ତ। ହେ, ହାଡ଼ି ଯିବା। କେନ୍ତା? ହଁ, କେନ୍ତା? ମୋର୍ ଗୁଲଗୁଲା କେନ୍ ଦେଖବାରେ 15 ଦିନର କାଜି? ହଁ, ମା ଅଛନ୍, ବାପା ଅଛନ୍, ସବୁ ଲୋକ୍ ଅଛନ୍ ଘରେ। ଲେକିନ୍ ଗଲା ବେଲେ ଯିବା ସିନା ଭାଇ, 15 ଦିନର କାଜି। ମାସେ ଗଲା। 15 ଦିନ ବଢ଼ିଗଲା ଫେର୍ ସେ। तो साला ये दुख काहे खत्म नहीं होता बे? ସ୍ୱେଟର ବି ପୁରା ଫିଟିଂ ହେଇଯାଉଛି ପୁରା। ତ କି ସିଲା ବା? ନାଇଁ ତ। ନାଇଁ ସିଲେ? ଲେକିନ୍ ଯିବାର ଆଗରୁ ମୋର୍ ଘର ଡେକୋରେଟ୍ କରି କରି ଯିବୁ ରେ ଭାଇ। ନାଇଁ ବାବା। ଲାଇଟ୍ ପଲେଇଗଲା। ଚୁଡ଼େଲ ଭଳିଆ ଦିଶୁଛୁ। ନାଇଁ ତ, मैं भूतनी, मैं भूतनी हूँ, भूतनी। यही नहीं, अभी और सुनिए। ବିହାର ଖୁସି ନେ ଯେତେ ଖୁସ୍ ଅଛେ ନାଇଁ କହନ। ଚେହେରା ଦେଖ। ଲେକିନ୍ ତ ଏ ଗୁଡ଼ାଟା ଶୁଣଲୁ ନା? କେନା? ଟେଚ୍ ହଉଛି। ହାଇ ତ ଜାନି ନା। ତୁଇ ମନା କରିଥିଲୁ ନା? କେତେବେଳେ ମନା କରିଥିଲି? ମୁଁ ମନା କରିଥିଲୁ ନି କହ? ନାଇଁ, ନାଇଁ ତ କରିଥିଲି। କେନ୍ତା ନି କରିଥିଲି? କେତେବେଳେ କରିଥିଲି ଠକୁଛ ଆରୁ? ତୁଳସୀ କହିଲା। ହଁ, କେତେବେଳେ କହିଲେ? ତୁଳସୀ କହିଲା ସତେ। କେତେବେଳେ କହିଲେ ଯେ? ଲେକିନ୍ ଗୁଟେ କଥା, ଏଇ ଟେଚର କାଜି ମନା କରିଥିଲା। ନାଇଁ, କେନେ କରିଥିଲି? କୁତ୍ତି ନାଇଁ ତ। ଦାଁତ ଦେଖ ତ ସୀସା ଭଳିଆ ହେଇଛି। ସତ୍ କଥା। ହାଏ। ଲୋକ୍ କହେସନ୍ ସତ୍ କଥା ଏଇଟା। ଲେକିନ୍ ଗୁଟେ କଥା ଭାଇ, ଟେଚର କାଜି ମନା କରିଥିଲା, ମୋର୍ ସାଙ୍ଗେ ଝଗଡ଼ା ବି କରିଥିଲା, ଟେଚ୍ ନି କରୁ ବୋଲି। କାଏଁ ଏଇଟା ପସନ୍ଦ ନି ଲାଗେ ଏଇଟା। ନାଇଁ, କେତେବେଳେ କହିନି? କିନ୍ତୁ ଡାକମି କେ? ସାକ୍ଷୀ ଡାକମି କେ? ଦେଖ। ସାକ୍ଷୀ ଡାକମି? ଦେଖ। ଦେଖ। କେତେବେଳେ କହିନି ତମେ? ତୋର ଥିବେ ଗୁଟେ ଗୁଟେ ସାକ୍ଷୀ, ପୁରା ଯେତେ ପାଖର ଆଖର ଯେତେ ନି ଅଛନ୍ ସବୁ ସାକ୍ଷୀ ଅଛନ୍ ଦେଖ। ହଁ। ଲେକିନ୍ ଗୁଟେ କଥା ଭାଇ, ପୁରା ରାସ୍ତା ପୁରା କଭର କରିଦେଇଛେ, ମୁଣ୍ଡି ନି ଖୁଲବାର ତକ୍ ଅଛେ ତାଲ୍। ଫିଲହାଲ ଇନ ଅଛେ 100ଟା, ବାକି ସବୁ ଅଛେ ତାଲ୍ ଆଉ ଗୁଟେ ରୁମରେ। ତ ଯେନ୍ଟା କି ଇଟା, ତ ଇଟା ବି ଅଧା ଅଛେ, ଆଉ ଆମର୍ ସେକେଣ୍ଡ ସେବାଟା ବି ଅଛେ ତାଲ୍। ଗୁଟେ କଥା ଭାଇ, ମକେ ଏତେ ପ୍ୟାର ନି କରୁଥିବା, ଲେକିନ୍ ତାର୍ ଟେଡି ବିୟର କେ ବହୁତ ପ୍ୟାର କରସି। ଓଇ, ଓଇ। ଦାଁତ ଦେଖ। ଯେ ଟେଡି ବିୟର ଚୁଟି ଛିଲ୍ଲାନ ରେ ଭାଇଆ। ଇନ ଦିଲ ବି ଛିଲ୍ଲାନ। ଏ, ହେନ ଥିଲା ଯେ, ରଖିଦେଇଛେ। ଲଟକା ହେଇଛେ ଯେ। ରଖିଦେଇଛେ ନା ଯେ। ଲଟକା ହେଇଛେ ଯେ। ଲଟକିଛେ? ଲଟକା ହେଇଛେ। କେନ୍ ଲଟକଲା? ତମେ ତ। କେନ୍ତା? ହେ ନା। ହେ ନା ତ ଲଟକେଇ ଦେଇଛ। 1 ଇୟର ୱେଟ୍ କଲା ବାଦ ମ୍ୟାରେଜ୍ ଫିକ୍ସ ହେଲା ବି, ଯେନ୍ ମନ୍ନତ ମାଗିଥିନୁ, ସେଟା ବି ପୁରା ହେଲା। ଲେକିନ୍ କିଛି କାଣା କିଛି ମକେ ନି କହିଲେ। ଆର୍ କାଣା କହେ ଯେ? ଖୁସ୍ ତ? ହଁ। ତ ଜାଣା ମାଗିଥିଲ ତାଣା ହେଲା ବି। ହଁ। ପୁରା ହେଲା। ହଁ। ଲେକିନ୍ ବି 1 ଇୟର ୱେଟ୍ କଲା ବାଦ ହାସିଲ କନୁ ଫାର୍ଷ୍ଟ ଟାଇମ୍। ବହୁତ ପ୍ରୋବ୍ଲେମ୍ ଝେଲଲା କେ ବାଦ, ଇ ବି ଝେଲିଛେ, ମୁଇଁ ବି ଝେଲିଛେଁ। ତ ୱାନ୍ ସେ ମନ କିନି, ଇଟା ଗୁଟେ ନାଇଁ କି। କେତେବେଳେ ମନା କନି? ହଁ, ତୋର କଥା ପରେ କହିବି। ଗୁଟେ କଥା ତ ବିହା ଭାଇ ଲାଇଫରେ ପାରେ ହେସି, ଇଟା ନାଇଁ ଇ ବର୍ଷ ସେ ପଇସା ପତର ନାଇଁ ନ, ସର୍ଟକଟ୍‌ରେ କରିଦଉଁ, ସେକେଣ୍ଡ ବର୍ଷ ଧୁମଧାମରେ କର୍ମା ବୋଲେ ତ ନି ହେଇପାରେ ନା। ଯେନ୍ଟା ବି ୱାନ୍ସ ନେ ରେ ଭାଇ। ଫିଲହାଲ ଇ ଘରକେ ଯିବେ ବାପା ଆଉ ଦାଦା ମାମା ମାନେ, ହେନ୍ତା କିଛି ଲୋକ୍ ଯିବେ, କାଏଁ ଟିକେ ପତ୍ରିକା ଦେବାର ଅଛେ। ତ କାଲକେ ଯିବେ ଯେ କାଣା କାଣା ଇନ୍ତଜାମ କରିଛନ୍ ଘରେ। ତ ଚାଲ୍ ଦେଖମା ଚାଲ୍। ଯେନ୍ତା କରି ମୋର୍ ସାନ ମା, ଦେଖ ଚେହେରା ଟିକେ ଦେଖେ। ଇଟା ସାନମା। ଇଟା ବ୍ରଦର ସିଷ୍ଟର ଲାଜେ ଲାଜେ ହଉଛେ। ତ କାଲକେର୍ କାଜି ଇଟା କିଛି ବନେଇଛନ୍, କାଣା ଇଟା କହେସନ୍, କାନମୁଡ଼ା। କାନମୁଡ଼ା। ଆଉ ଇଟା କାଏ ବେଟା ଯା? ଅର୍ସା। ଅର୍ସା। ଏଇ, ଏଇ। ନି ବେଟବା। ତୁଇ ଟେଷ୍ଟ କଲୁ ନା କି ନି? ଘରେ ଏଟା କରବା। ହେ ଗୋ ମା, ଟେଷ୍ଟ କଲୁ ନା କି ନି? ନା, ଲଲେ କେ ବଞ୍ଚେଥିସ ତ। ହଁ। साले को बम से उड़ा दूंगा, एक बार हाथ में आ जाए तो। ହେ, ଦେଖୁ। ହଁ, ଦେ, ଆମ୍ବି ଦେ। ବୁଢ଼ାର ଭାତ ଏକଲା ଏକଲା ଖାଇ ଯାଉଛେ ବୁଢ଼ୀ। ଫିଲହାଲ ମୁଇଁ ବି ଟେଷ୍ଟ କରମି। ହଁ। ଚିକନ ବାଗି ଗଲା ଭାଇ, ସଫ୍ଟ ସଫ୍ଟ ଅଛେ, ବହୁତ ବଢ଼ିଆ ଲାଗୁଛେ। ତ ମକେ ବି 8-10ଟା ରଖିଦେବ, ସଦା ଖାଇମି। ତ ପୁରା ଚକାଚକ ଦିଶୁଛେ କି ନି? ମୁଇଁ ଖଉଛେଁ, ଜୁନି ଦେଖୁଛେ। ଆନଲୁ। ହଁ। ହଁ। ମତେ ରେ ଗୁର୍ ଖଣେ ଘିନିଦେଇଛେ। କାଁ କରବୁ ଯେ? ଲେ ବାବୁ। ଓ, ପାଗଲା ଲିଆ ବି ନେବେ କେ? ଆର୍ କେଁ, କଞ୍ଚା ହେନ୍ତା ଖଡ଼ଖଡ଼ା। ହଁ, ଦେ। ଖଉଛେଁ। କାଁ କରମି? ଖଉଛେଁ, ନାଇଁ, ଖରାପ ନାଇଁ ଭାବବ ବୋଲଛେଁ। ହଁ, ଖା ଗୋ। ଗୋଟେ ଗୋଟେ ନି ଖାଇବ। ତ ଏନ୍ତା କିଛି ଥିଲା ଆଜି ଡେ 1ର ଭିଡ଼ିଓ। ତ ଏନ୍ତା କିଛି ଆମର୍ ଲାଇଫଷ୍ଟାଇଲ୍, ଯେନ୍ତା କି ଭାଇ ପୁରା ଫୁଲ୍ ଟୁ ଫୁଲ୍ ନେଚୁରାଲ୍। ତ ଯାହା ଯାହାକେ ଭଲ୍ ଲାଗଲା କମେଣ୍ଟ ଜରୁର କର, ଲାଇକ୍ ଟେ କର, ସବସ୍କ୍ରାଇବ୍ ଜରୁର କରିଦିଅ ଭାଇ। ଏନ୍ତା ଏନ୍ତା ଭିଡ଼ିଓ ଜଲ୍ଦି ପହଞ୍ଚିବା ଆପଣମାନଙ୍କ ପାଖକେ। ତ ଏନ୍ତା ହିଁ ମିଲୁଥିମା ଏନ୍ତା ଏନ୍ତା ମଜେଦାର ଭିଡ଼ିଓକେ ନେଇକରି। ଆର୍ ଗୁଟେ ମିଲମା ନେକ୍ସଟ ଭିଡ଼ିଓ ନା ଭାଇ। तब तक के लिए ଜୟ ମା ସମଲେଇ।